ଦର୍ଶକ ବନ୍ଧୁ, ମୋର୍ କୋଟି କୋଟି ଜୁହାର ଆପଣମାନଙ୍କୁ, ମୋର୍ ପବ୍ଲିକ୍ ଭାଇମାନଙ୍କୁ। ଆର୍ ଆଜି ଆମେ ଥିଲୁଁ, ଆଜି ବଢ଼େ ପନ ଡଣ୍ ବନ୍ଦ ହେଇଗଲା ଆଜ୍ଞା। ଆଜି ଇଟା କେନ୍ ଗାଁ ଆଜ୍ଞା? ଇଟା ଛାଡ଼ିଛି ଇଟା। ଲାରସର। ଲାରସାରା। ଲାରସର, ଲାରସର। ଲାରସରରେ ଥିନୁ ଇଟା। ଆଉ ସେ ଗାଁ ପାଖେ ଯେନ୍ କହିଥିଲି ଯେନ୍ ଆପଣ। ଆର୍ ଆଜି ଜଲ୍ଦି ଡଣ୍ ବନ୍ଦ କରିଦେଲୁ। ଆଜି ଆମେ ଜଲ୍ଦି ଡଣ୍ ବନ୍ଦ କରିଦେଲୁ, ଏଟା ଗାଡ଼ି ବି ଆମର ଆସିଗଲାନ ଦେଖ। ଆର୍ ଆଜି ଯାଉଛୁଁ ଆମେ ତୁଜୁମ୍ କଳାହାଣ୍ଡି ପାଖେ। ଆଉ ଟୁନୁ ଭାଇ ଦୁଇ ପଦ କହେବେ। ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ଆଜି ପ୍ରୋଗ୍ରାମ ସାରିକରି ବର୍ତ୍ତମାନ ଏଛେନ୍ଟା ବାହାରିକରି ଯାଉଛୁଁ। ରାତି ଲାଇନ୍ ବି ପଲାଲା ଆଉ ଲାଇନ୍ ନି ଆସଲା ଘଣ୍ଟେ 2 ଘଣ୍ଟା, ଯେନ୍ତା ନି ଦେଖଲୁ ଲାଇନ୍ କେ ଆଉ ପ୍ରୋଗ୍ରାମ ବନ୍ଦ କଲୁ, ଏଟା ସାମାନ ପତ୍ର ଲଦି କରି ବାହାରିଲୁ, ପ୍ରୋଗ୍ରାମ ସରି ଯାଉଛୁଁ। କେନ୍ ଗାଁ ଯିମା ଦାଦା? ତୁଜୁମ୍, କଳାହାଣ୍ଡି, ତୁଜୁମ୍। ମଦନପୁର ପାଖେ। ହଁ, କଳାହାଣ୍ଡି ତୁଜୁମ୍ ଯିମୁ ଏଟା। ଆରୁ ଏଟା ମୋର୍ ଅଜିତ ଭାଇ ଅଛେ ଏଟା। ଆର୍ କାଣା ତୁଇ କହ ଟୁନୁ ଭାଇ? ଆର୍ କାଣା କହେମା ସାର୍, ଆପଣ କହୁନ୍। ହଉ, ଆର୍ ଆସୁନ୍ ମୋର୍ ପ୍ରିୟ ଦର୍ଶକ ବନ୍ଧୁ, ସେ ଗାଁକେ ଆସୁନ୍। ଆର୍ ଗୁଟେ ଆମର୍ ଦୀପା ମ୍ୟାଡ଼ାମ୍, ଆର୍ ଆମେ ଅଲରେଡ଼ି ଆମେ ଯାଉଛୁଁ ଆପଣଙ୍କର ଗାଁକେ। ଆର୍ ଆପଣ ଅବହେଳା ନି ହଉନ୍ ନା, ଆପଣ ଯେନେ ଥିଲେ ବି ଆସିଯାଉନ୍। ଆଜି ଡଣ୍ ଦେଖମା। ଆର୍ ଆପଣ ନି ଥିଲେ ଡଣ୍ ଭଲ୍ ନି ଲାଗେ, ନାଇଁ? ଆମର୍ ଲାଗି ବ୍ୟବସ୍ଥା ପାଣି ବି ଟିକେ କରବେ। ଆମର୍ ଲାଗି ଖାନା ପିନା ସବୁ ବ୍ୟବସ୍ଥା ଆପଣମାନେ କରବେ। ହଉ। ମୁଇଁ ଆପଣଙ୍କର ଅତି ସ୍ନେହ ଆଦରର ଉଣା ଅଧିକେ ଟିକେ ଅଛେ କରି ଗୁଟେ କଳାକାରଟେ ଶଶଦେବ ମହାନନ୍ଦ। ଆର୍ ଆଜି ଯିଏ କି ସାରା ପଶ୍ଚିମ ଓଡ଼ିଶାକେ ଚହଳ ସୃଷ୍ଟି କରିଥିବା ଢୁଲିଆର ଆମର ଯିଏ କି କାଣା କି ଦିଲ୍ ବାଲା ବୋଲେ ସମସ୍ତେ ଜାନିଛ ନାଇଁ କେଁ? ଦିଲ୍ ବାଲା ଢୁଲିଆ। ଆର୍ ସେ ଭାଇ କିଛି ଦୁଇ ପଦ କହେବେ। ଆଜ୍ଞା, ଶ୍ରୋତା ବନ୍ଧୁ ମୋର ନମସ୍କାର। ଆଉ ଆମର୍ ଯେତେ ବି ଆମର୍ ଦାଦା ବହୁତ ପ୍ୟାର ଦେସନ୍, ଆଉ ସେମାନଙ୍କୁ ବି ଆମର୍ ଦିଲ୍ ଥି ବହୁତ ଚାହେସୁଁ। ଆର୍ ଶ୍ରୋତା ବନ୍ଧୁ ଆମର୍ ଦାଦାମାନଙ୍କୁ ତାଙ୍କର୍ ଚ୍ୟାନେଲ୍କେ ସେୟାର କରୁନ୍, ଲାଇକ୍ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍, ଆଉ ଏନ୍ତା ଭଲ୍ ପାଇବାର୍ ସବୁଦିନ ଲାଗି ଦଉଥୁନ୍। ଆର୍ ଗୁଟେ ଦାଦାକେ ଡାକମି, ତାକର୍ ଗୀତ୍ ବି ବହୁତ ସୁନ୍ଦର ଲାଗ୍ସି, ଆର୍ ମୁଇଁ ବି ଦେଖସି। ଦାଦା ଟିକେ ଆସ। ଦାଦା, ମୋର୍ ଦାଦା ଆସବେ, ସେ ଦାଦା ବହୁତ ସୁନ୍ଦର ଗାଏସନ୍, ମୁଇଁ ଜାନିଛେଁ ଦାଦାକେ। ଦାଦା, ଭାଇମାନଙ୍କର ସାଙ୍ଗେ ଏଟା ଭେଟ୍ ପଡ଼ିଛୁଁ, ଭାଇ ଦୁଇ ପଦ ଟିକେ କୁହ। ହଉ, ଶ୍ରୋତା ବନ୍ଧୁ ନମସ୍କାର। ଆଉ ମୁଇଁ ଧୁଆଁ ଭଟ୍ଟା କୃଷ୍ଣ ଅଭିନୟ କରସିଁ। ଆଜି ଆମର ଶେଷଦେବ ଭାଇ ସାଙ୍ଗେ ଏଟା ଭେଟ୍ ପଡ଼ିଛୁ। ଆଉ ଆମର ସେ ଭାଇ ଏଟା ଷ୍ଟେଜ୍ ପ୍ରୋଗ୍ରାମରେ ଯାଇଥିଲେ। ଆଉ ସମସ୍ତେ ଖୁସିରେ ଚାଲୁଛୁ ଆଜ୍ଞା। ବହୁତ ବହୁତ ଖୁସି ଲାଗଲା ଟିକେ। ଆଜି ଆମର ଶେଷଦେବ ଭାଇ ସାଙ୍ଗେ କେବେ ଦେଖା ନାଇଁ ହେଇଥାଇ। ଆଜି ଭାଇ ସାଙ୍ଗେ ଭେଟ୍ ପଡ଼ନୁ, ବହୁତ ଖୁସି ଲାଗଲା। ସେ ବି କୃଷ୍ଣ ଅଭିନୟ, ମୁଇଁ ବି କୃଷ୍ଣ ଅଭିନୟ। ଭାଇ ଭାଇ ଆଜି ଭେଟ୍ ପଡ଼ନୁ। ହଏ, ହଏ। ବହୁତ ଖୁସି ଲାଗୁଛେ ଆଜି। ହଁ। ଆଉ କାଣା କହେମି? ଭଗବାନ ଏନ୍ତା ଭଲସେ ରଖିଥାଉନ୍ ଭାଇ। ଯାହା ବି ହଉ, ଆପଣମାନଙ୍କର ବି ପ୍ୟାର ଥାଉ, ଆର୍ ଏନ୍ତା ସମସ୍ତେ ପଟେ ଟିକେ ଥାଉ, ନାଇଁ କେଁ ଭାଇ? ଆଉ ଯାହା ବି ହଉ, ଆଉ ଗୋଟେ ସେ ନନୀକେ ଟିକେ ଡାକମା, ଆସ ତ ଟିକେ। ସୁରଜ। ଆସ ଟିକେ ତୁମେ। ଆସ ଟିକେ ମା। କାଣା ଭାବିଛ? ହଁ, ଆସ ଟିକେ। ଦେଖ, ଏଇଟା ବାଣୀ ନନୀ, ତୁମର ପାର୍ଟିର। ଟିକେ କହିଦିଅ ଟିକେ। ନାଚସୁଁ ଆମେ ବୋଲ, ଡଣ୍ ନାଚସୁଁ ବୋଲ। ବଡ଼ ବଡ଼ ପାର୍ଟିରେ ମୁଇଁ ବାଣୀ ବାହାରସି। ହଁ। ଆଉ ଆଜି ଅଛୁ ଆମେ ବଲାଙ୍ଗୀର। ହଁ। ତୁମେ ବଢ଼ିଆ ସୁନ୍ଦର ଦିଶୁଥିବ ଗୋ। ଭଲ୍ ଦିଶୁଥିବ, ବଢ଼ିଆ ଦିଶୁଛ। ଯାହା ବି ହଉ ଶ୍ରୋତା ବନ୍ଧୁ, ଆଜି ଆମେ ଆମର ପଦମପୁର, ଆମର ଗାସିଲେ ନାଇଁ, ରାମପୁର ପାଖର ତୁଜୁମ ଗାଁକେ ଯାଉଛୁ, ମଦନପୁର ରାମପୁର। ଆର୍ ଯେତେ ବି ମୋର ସେନ ଶ୍ରୋତା ବନ୍ଧୁମାନେ ଅଛ, ଆସ। ଆର୍ ଭାଇମାନଙ୍କୁ ଭେଟ୍ ପଡ଼ିକି ମତେ ବହୁତ ଖୁସି ଲାଗଲା। ବହୁତ ଦିନ ଖାଲି ୟୁଟ୍ୟୁବରେ ଦେଖା ଚାହା ହେଇଥିଲୁ, ଆଜି ନ୍ୟାଚୁରାଲ ପୁରା ଦେଖା ହେଇଦେଲୁ। ଆରୁ ଯାହା ବି ହଉ ଆଜ୍ଞାମାନେ, ସେ ଗାଁକେ ଆପଣ ତୁଜୁମ ଗାଁକେ ଆସୁନ୍। ଦେଖ, ଟୁକେଲ୍ ବାଗ ଦେଇଛନ୍। ବାଗୁ ମା, ମୁଇଁ ସବୁ ଟୁକେଲ୍ ଯେ ମୁଇଁ ପିଲା ଗାଁ, ମୁଇଁ ସବୁ। ସବୁ ବୋଲେ ଏଇଟା ଆମର ବାଣୀ ନନୀ। ହଁ। ଆର୍ ହେନ୍ତା ବି ତ ଦେଖସନ୍, ହସ୍ପିଟାଲ ଦିନେ ବଡ଼ମା, ଏ ମା, ସେ ମେଡିସିନ ଦୁକାନ କେନେ ବୋଇଲେ ସେ ବବା। ବାସି ଯିବାର କଥା। ହଁ, ତାଙ୍କର ସବୁ। ଆଉ ସେଥିଲାଗି ଆଜ୍ଞା ତୁଜୁମ ଗାଁକେ ଆସୁନ୍। ସବୁ ବସିଛନ୍ ଦେଖ। କେନ୍ ଗାଁ? ଏ ବିଲେ! ବା ଗୋ ମା ରସଗୋଲା। ବାବୁ, ଏଇଟା ଗୋଟେ କି ଏଇଟା? ଏଇଟା ଗୋଟେ କି ଚନ୍ଦାଟା? ହଁ? ସାର୍, ଆପଣଙ୍କ ନାଁରେ କହିଦଉନ୍। ସବୁ। ବନମାଳୀ ସାହୁ। ହଁ। ଅଡ୍ଡା ଗ୍ରାମରୁ। ଏ ବୁଆ ଗୋ। ହଁ। ଆଉ ସିକ୍ୟୁରିଟି ବି ବାହାରି ଆସିଛନ୍ତି। ହଉ। ଟୁନୁ ବାବୁ, ତମେ କାଣା କହବ? କାଣା ସାର୍, ଆର୍ କାଣା କହେମି ଆଜ୍ଞା? ଭୁକେ ଭୁକେ ଛଟପଟାଲୁ ନ। ଆରେ ଖାଇଦେମା ବାଟେ। କେନ୍ କେ ଗୁଟେ ଲଗନ ପଇସା ଟିଫିନ କର୍ମା। ହଁ। ଝଟା ପତର ତୁଲମା। ଏଟା ତ କହୁଛ ପ୍ରୋଗ୍ରାମ ଯିମା ଏଛେନ୍ ପରେ। ଆଜ୍ଞା ସାର୍। ଏଟା କର୍ମା। ହଁ। ସେଥିଲାଗି ଆଜ୍ଞା ଆମର ପଙ୍କଜ ଭାଇ, ଆର୍ ଆମେ ଅଲରେଡ଼ି ବାହାରି ଗଲୁନ ପଙ୍କଜ ଭାଇ, ଆଉ ଆପଣମାନେ ସଜାଗ ହେଇଛନ୍। ହଁ, ବାକି ଆମର ଲାଗି ଉଷୁନା କରିଥିବେ। ଆମର ଲାଗି ଉଷୁନା କରି ଦେଇଛନ୍ ଯେ କହେଲେ ନ ଫୋନ୍ କରିକରି। ଆରୁ ସେଟା ବି। ଆରୁ ଯଦି ଝୋଲ୍ ପାନ୍ ଟିକେ ହେବା ବୋଇଲେ ଭଲ୍ କଥା, ପିଲାମାନେ ଅସିନ୍ଦରା ଅଛନ୍ ଯେ, ନି ହେଲେ ବି ଚଲବା ଯଦି ପୂଜା ପାଠ କରୁଛ ବୋଇଲେ ଭାଇ। ପୂଜା ପାଠ କଲେ ବି ଆମେ ଯାହା ବି ହଉ ଆଜ୍ଞା, ଆଜି ଆସୁନ୍ ଆମର ତୁଜୁମ ଗାଁକେ। ଏକ୍ସଟ୍ରା ଟିକେ କରିଦେବେ ବୁଆ।